ତ ଦେଖୁନ୍ ଦର୍ଶକ ବନ୍ଧୁ, ଦେଖିପାରୁଥିବେ, ତ ଇ ଦୃଶ୍ୟକେ ତ ଆପଣମାନେ ଦେଖିପାରୁଥିବେ, ଇଟା କେନ୍ତା ହେଇଛେ ଯେ। ତ ଇଟା ଦେଖୁନ୍, ବହୁତ ଜୋରେ ବର୍ଷା ହେଉଛେ, ଯେନ୍ଟା କି ଲାଗି ରହିଛେ 30 ତାରିଖରୁ, ଆଜି ହେଇଗଲାନ ବର୍ତ୍ତମାନ ପୁରା 6 ତାରିଖ ହେଇଗଲାନ। ଆଉ ଦେଖୁନ୍, ଲଘୁଚାପ ଇଟା ଲାଗି ରହିଛେ ସକାଲୁ ବେଲବୁଡ଼ା ଆର୍ ବେଲବୁଡ଼ା ନୁ ସକାଲୁ ପୁଆ ତକ୍, ଯେନ୍ଟା କି ପାଏନ୍ ବର୍ଷା ନି ଛାଡ଼ବାର୍। ବର୍ତ୍ତମାନ ଇହାଦେ ମୁଇଁ ଆସିଛେଁ ଖେତ୍ ଆଡ଼କେ ଛତା ଉଢ଼ି କରି। ଆପଣମାନେ ଦେଖିପାରୁଥିବେ କେନ୍ତା ପୁରା ପାଏନ୍ ମାନେ ହେଇଛେ, ଡୁଲି ପୁରା ଫୁଲ୍ ଫୁଲ୍ ହେଇଯାଇଛେ। ତ ଧାନ୍ ମାନେ ବି ବୁଡ଼ି ଯାଇଛେ, ଧାନ୍ ମାନେ ଡୁଲି ମନକେ ବୁନା ହେଇଛେ, ଦେଖୁନ୍, ଦେଖିପାରୁଥିବେ। ଆଉ ଏତେ ଜୋରେ ବର୍ଷା ଲାଗି ରହିଛେ ଯେ ଯେନ୍ଟା କି ଛାଡ଼ବାର୍ ନି ବର୍ଷା। ବହୁତ ପୁରା ଦିନ ହେଇଗଲାନ, 5 ଦିନ 6 ଦିନ ହେଇଗଲାନ, ଆଜି ପୁରା 30ରୁ ପୁରା 6 ହେଇଗଲାନ, ନି ଛାଡ଼ବାର୍ ପାଏନ୍ ବର୍ଷା। ତ ଆପଣଙ୍କର ଆଡ଼େ ବି ଏନ୍ତା ଝଙ୍କେରେ ଲାଗି ରହିଛେ ବୋଲେ ଟିକେ ଆମର୍ କମେଣ୍ଟ ବକ୍ସରେ ଜଣେଇ ଦଉନ୍। ଆମର୍ ଆଡ଼େ ତ ବହୁତ ଜୋରରେ ପାଏନ୍ ଆସୁଛେ, ଯେନ୍ଟା କି ଆଗରୁ ମୁଇଁ ଯେତେ ଭିଡ଼ିଓ ଦେଖିଥିଲି, ବହୁତ ଜୋରରେ ଖରା ଏକା କରୁଥିଲା। ତ ଖରାର, ପ୍ରଚଣ୍ଡ ଖରାର ମୁଇଁ ଭିଡ଼ିଓ ଦେଖିଥିଲି। ଇଟା ଦେଖୁନ୍ ଭିଡ଼ିଓ, ପାଏନ୍ ବର୍ଷାର ଭିଡ଼ିଓ। ତ ଏନ୍ତା ନୂଆ ନୂଆ ଅପଡେଟ୍ ପାଇବାର୍ ଲାଗି ଆମର୍ ଚ୍ୟାନେଲ୍ରେ ଜୁଡ଼ି ରହିଥାଉନ୍ ଆର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଥାଉନ୍, ଆଗକେ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ବହୁତଟେ ଆସ୍ବା। ଦେଖୁନ୍, ରାସ୍ତାରେ କେନ୍ତା ପାଏନ୍ ଯାଉଛେ। ତ ଇ ପ୍ରକାର ସବୁବେଲେ ଏଖା ପାଏନ୍ ଯାଉଛେ ନ, ରାସ୍ତାରେ ପୁରା ଧାର୍ ଯାଉଛେ ନ, ଧାର୍ ଏଖା ନି ଶୁଖବାର୍। ତ ଇଟା ପାଏନ୍ ବୋଲି କୁହାନି ଯାଏ କି ଝଙ୍କେର୍ ବୋଲି କୁହାନି ଯାଏ, ପୁରା ଇଟା ବହୁତ ବଡ଼ ପାଏନ୍ ଇଟା ଆସିଛେ, ଯେନ୍ଟା କି 30 ତାରିଖରୁ ମୂଲ୍ ହେଲା, ଯେନ୍ଟା କି ଇଟା 6 ତାରିଖ ହେଇଗଲାନ, ନି ଛାଡ଼ବାର୍ ପାଏନ୍। ଦେଖୁନ୍, କେନ୍ତା ଦେଖିପାରୁଥିବେ, ଟିକେ ଟିକେ ଦୃଶ୍ୟ ଦିଶୁଛେ। ବହୁତ ଜୋରରେ ପୁରା ପାଏନ୍ ବର୍ଷା। ତ ଏନ୍ତା ପାଏନ୍ ବର୍ଷା ଇ ବର୍ଷ ନି ହେଇଥି, ଯେନ୍ତା 2026ରେ ଇଟା ପହେଲା ଇଟା ପାଏନ୍ ଆସୁଛେ। ଦେଖୁନ୍, ଦେଖିପାରୁଥିବେ। ତ ବର୍ଷା ନି ହୁଏନ ବୋଲୁଥିଲେ ଲୋକମାନେ, ବହୁତ ଜୋରରେ ବର୍ଷା କମ୍ ହେବା ବୋଲି କହୁଥିଲେ ଇ ବର୍ଷ, ହେଲେ ବର୍ଷା ବହୁତ ହେବା। ଦେଖୁନ୍, ଦେଖିପାରୁଥିବେ, ଆଉ ଗୁଟେ ଦୃଶ୍ୟ ଦେଖେଇ ଦଉଛେଁ, ଆଉ ଗୁଟେ ଜାଗା ଦେଖେଇ ଦଉଛେଁ, ଦେଖୁଛନ୍ ଆମର୍ ଭିଡ଼ିଓକେ। ତ ଦେଖୁନ୍, ଫାଇନାଲି ମୁଇଁ ପହଞ୍ଚି ଗଲିନ ସେ ଜାଗାକେ, ଯେନ୍ ଜାଗା ଦେଖାମି ବୋଲୁଥିଲି। ତ ଏଇ ଜାଗାକେ ପହଞ୍ଚି ଆସିଛେଁ। ଆର୍ ଦେଖୁନ୍, ଦେଖିପାରୁଥିବେ କେନ୍ତା ଦିଶୁଛେ, ଖାଲି ଦେଖୁନ୍, ପୁରା ଗୁଟେ ସେ ଗାଧବାର୍ ବନ୍ଧ ବାଗିର ଦିଶୁଛେ। ଇଟା କୌଣସି ବନ୍ଧ କି କିଛି ନି, ସେଟା ଡୁଲି ଗୁଟେ ଏ, ଯେନ୍ଟା ବଡ଼ ଡୁଲି ଗୁଟେ ଏ। ଦେଖୁନ୍, ଗଛ୍ ମାନେ ବି ମଝା ମଝା ଅଛେ, ଯେନ୍ଟା କି ମହୁଲ ଗଛ୍, ଦେଖୁନ୍, ଦେଖିପାରୁଥିବେ। ତ ମୁଇଁ ଛତା ଉଢ଼ିଛେଁ, ହେଥିଲାଗି କ୍ୟାମେରା ଟିକେ ବେଶୀ କ୍ଲିୟର୍ ନି ଆସବାର୍। ଫିର୍ ବି ଆପଣମାନେ ଦେଖୁନ୍, ରାସ୍ତା ଦେଖୁନ୍, କେ ରାସ୍ତାରେ ଯିବାର ଆସବାର କରବେ ଦେଖୁନ୍। ଇଟା ରାସ୍ତା, ଏ ରାସ୍ତାରେ ଏଖା ଆମେ ଆ ଯା ହେସୁଁ, ଆମର୍ ଗାଁର ଲୋକମାନେ ଯେତେ ଅଛନ୍। ତ ରାସ୍ତାରେ ପୁରା ପାଏନ୍ ହେଇଯାଇଛେ, ଗାଡ଼ି ମଟର ଯିବାଟା ବି ମୁସ୍କିଲ୍ ଇହାଦେ। ଆଉ ଡୁଲିରେ ଦେଖୁନ୍ କେନ୍ ପ୍ରକାର ପାଏନ୍ ଇଟା ଜମି ଯାଇଛେ। ଦେଖୁନ୍, ପାଏନ୍ ଯାଉଛେ ବି ଆଉ ଟିକେ ବି ନି ଅଟବାର୍, କାଣା କି ବର୍ଷା ଲାଗି ରହିଛେ ଆର୍ ଉପର ଆଡ଼ୁ ପାଏନ୍ ବି ଆସୁଛେ। ଦେଖୁନ୍, ଦେଖିପାରୁଥିବେ, ସବୁ ଆଡ଼କେ ମୁଇଁ ଦେଖେଇ ଦଉଛେଁ। ଇଟା ଥିଲା ଆମର୍ ଲାଇଭ୍ ଭିଡ଼ିଓ। ତ ଭିଡ଼ିଓ ଭଲ୍ ଲାଗଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରି ରଖିଦଉନ୍, ଆଗକେ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ବହୁତ ଆସ୍ବା। ଆର୍ କିଛି ଯଦି ଏନ୍ତା ନୂଆ ଭିଡ଼ିଓ, ନୂଆ ଅପଡେଟ୍ ପାଇବାର୍ ଲାଗି ଚାହୁଁଛନ୍ ବୋଲେ କମେଣ୍ଟ ବକ୍ସରେ ଜଣେଇ ଦଉନ୍, ମୁଇଁ ଆପଣଙ୍କର ଲାଗି ଭିଡ଼ିଓ ବନେଇଦେମି। କେନ୍ ପ୍ରକାର ଭିଡ଼ିଓ ଆନବି ଯେ ଆପଣମାନେ କମେଣ୍ଟ ବକ୍ସରେ ଟିକେ ଲେଖିଦଉନ୍। ଆର୍ କେନ୍ତା ନୂଆ ନୂଆ ଭିଡ଼ିଓ ଆସ୍ବା, ଚ୍ୟାନେଲ୍ରେ ଜୁଡ଼ି ରହିଥଉନ୍ ଆର୍ ଚ୍ୟାନେଲ୍କେ ଆମର୍ ସବସ୍କ୍ରାଇବ୍ କରି ରଖିଥଉନ୍। ଦେଖୁନ୍, ପୁରା ଛତାରେ ଆବାଜ ବି ଆପଣମାନେ ଶୁନି ପାରୁଥିବେ। ବର୍ତ୍ତମାନ ମୁଇଁ ଇହାଦେ ଛତା ଉଢ଼ିଛେଁ। ତ ବହୁତ ଜୋରେ ବର୍ଷା ବି ହଉଛେ ଆର୍ ମୁଇଁ ଏଟା ବୁଲି ପଲେଇ ଆସିଛେଁ ଖେତ୍ ଆଡ଼କେ ପାଏନ୍ ଦେଖବାର୍ ଲାଗି। ଆଉ ଏଇଟା ଆପଣମାନକେ ସୁଟିଂଟେ କରି ଦଉଛେଁ, ଭିଡ଼ିଓକେ ଦେଖୁଥାଉନ୍।